ହ୍ୟାଲୋ ଫ୍ରେଣ୍ଡ, ଜୟ ଜଗନ୍ନାଥ, ଜୟ ମାଣିକେଶ୍ୱରୀ। ଆପଣ ଭଲ୍ ଅଛନ୍, ଭଲ୍ ଥିବେ, ମୁଇଁ ବି ଭଲ୍ ଅଛେଁ। ଏବେ ଦେଖ, ମୁଇଁ ବର୍ତ୍ତମାନ ମୁଇଁ ରାସ୍ତାରେ ଅଛେଁ। ମୁଇଁ ଆପଣଙ୍କୁ ମୁଇଁ ଦେଖଉଛେଁ ଆମ ଗାଁ ରାସ୍ତା। ହ୍ୟାଲୋ, ଦେଖ, ଆମର୍ ଗାଁ ଭିଉ କେନ୍ତା ଦିଶୁଛେ ଯେ, ଖତରନାକ ଭିଉ ଦିଶୁଛେ ଦେଖ। ଏଇଟା ହେଲା ଧାନ୍ ମାନେ ବି ଏଇଟା ବୁନଲାଟା ମାନେ ଆଁଖରି ଗଲାନ, ହେଥିର୍ଲାଗି ଯେନ୍ ଆଡ଼କେ ବି ଦେଖ, ପୁରା ଭଲ୍ ଦିଶୁଛେ ଦେଖ। ପୁରା ଖତରନାକ ହି ଖତରନାକ ଦିଶୁଛେ, ବଢ଼ିଆ ଦିଶୁଛେ, ଦେଖବାର୍ ଲାଗି ବି ଭଲ୍ ଲାଗୁଛେ। ଦେଖ, ଆମେ ତ ରାସ୍ତାରେ ଅଛୁ, ରାସ୍ତାରେ ଏଇଟା ଫେର୍ ଆଉ ଛୁଆ ଦେଖୁନ୍ ଦେଖ। ଦେଖ, ବାଦଲ କେନ୍ତା ଦୌଡ଼ୁଛେ ଦେଖ, ବାଦଲ କେନ୍ତା ଦିଶୁଛେ ଦେଖ। ଦେଖ, ଏଇଟା ହେଲା ମୋର୍ ମାମୁଁ। ଦେଖ, ବାଦଲ ମାନେ କେନ୍ତା ଦିଶୁଛେ ଦେଖ, ପୁରା ଆଜି ବାଦଲ କା ମୌସମ। ଖୁବ୍ ଭଲ୍ ଲାଗୁଛେ ଆଜି। ଦେଖ, ଇଆଡ଼କେ ମହାଲିଙ୍ଗ ଯାଏସି ବୋଲୁନ ସିଧା ଇ ରାସ୍ତାରେ। ଦେଖ, ଧାନ୍ ମାନେ ବି କେନ୍ତା ନଜାରା ଠିକ୍ ବଢ଼ିଆ ଦିଶୁଛେ ଆଜି। ଦେଖ, ଏଇଟା ଆମେ ଯିମା, ଏଇଟା ମହାଲିଙ୍ଗ ଯିବା ରାସ୍ତା ନାଇଁ, ଆମେ ଇଆଡ଼କେ ଯିମା, କଞ୍ଚା ରାସ୍ତା ଯେନ୍ ଅଛେ, ଇଆଡ଼କେ ଯିମା ଆମେ। ଦେଖ, ରାସ୍ତା କେନ୍ତା ଦିଶୁଛେ ଯିବାର ବାଟେ ଦେଖ, ପୁରା ପେନ୍ ବସିଛେ। ଦେଖା ଦଉଛି କନ୍, ଏଇଟା ହେଲା ମୋର୍ ମାମୁଁ ଆର୍ ମୁଇଁ ଏଇଟା ଯାଉଛୁ ଆମେ ବନ୍ଧ ଆଡ଼କେ। ଦେଖ, ମୋର୍ ମାମୁଁ ଏଇଟା ଆଗ ଆଡ଼କେ ହେଇଛନ୍, ମୁଇଁ ପଛ୍ ଆଡ଼କେ ଅଛେଁ। ଦେଖ, ଏଇ ରାସ୍ତାରେ ଆମେ ଯାଉଛୁ ବନ୍ଧ ଆଡ଼େ। ମୁଇଁ ବନ୍ଧ ଦେଖାବି। ଦେଖ, ରାସ୍ତା କେନ୍ତା ଅଛେ, ପୁରା ଖତରନାକ ହି ଖତରନାକ ଦିଶୁଛେ। ହ୍ୟାଲୋ, ଦେଖ, ମୁଇଁ ଅଛେ ଏଇଟା ରାସ୍ତାରେ, ଏଇଟା ଯାଉଛୁ ବନ୍ଧ ଆଡ଼େ, ମାମୁଁ ଆଉ ମୁଇଁ ଯାଉଛୁ। ଦେଖ, ହେଲା ମାମୁଁ ଆଗାଡ଼କେ ହେଇଛନ୍। ଆମର୍ ରାସ୍ତା ଦେଖ, ରାସ୍ତା କେନ୍ତା ଅଛି, ପାଣି କେନ୍ତା ଅଛି ଦେଖ, ଯିବାର୍ ଲାଗି। ଦେଖ, ଧାନ୍ ମାନେ ଜାଲ୍, ଏଇଟା ଦେଖ, ଖଜୁର୍ ଏଇଟା ଦିଆ ହେଇଛେ ଚାଲ୍‌କି ଦୁଇ ସାଇଡ୍‌କେ। ଦେଖ, ଇଆଡ଼କେ ବି ଦିଆ ହେଇଛେ, ଇଆଡ଼କେ ବି ଦିଆ ହେଇଛେ, ଦୁଇ ସାଇଡ୍‌କେ ଦେବାର୍ ଲାଗି। ଦେଖ, ମୁଇଁ ଯାଉଛେ ବନ୍ଧ ଆଡ଼କେ, ବନ୍ଧକେ ମୁଇଁ ଦେଖାବି, ଚାଲ। ଦେଖ ଗାଇସ୍, ଆମ ଆଡ଼କେ ଦେଖ, ଏଇଟା ମଉଲ୍ ଗଛ ମାନେ ଅଛି। ଆପଣ ଆଡ଼କେ ତ ମଉଲ୍ ଗଛ ଅଛି କେନ୍ତା ଯେ, ଆମ ଆଡ଼କେ ଖଜୁର୍ ଗଛ ମାନେ ବି ଅଛି। ଦେଖ, ଖଜୁର୍ ଗଛ ମାନେ ବେଶୀ ଅଛି ଆର୍ ମଉଲ୍ ଗଛ ବେଶୀ ଅଛି। ଦେଖ, ଏଇଟା ହେଲା ମାମୁଁ ଯାଉଛନ୍ ଆଗେ, ଏଖନା ଏଖନା ଯାଉଛନ୍, ମୁଇଁ ପଛ୍ ଆଡ଼କେ ଅଛେ। ଦେଖ ହୋ ମାମୁଁ, ଏନା ଟିକେ ପଛ୍ ଆଡ଼କେ ହଉଛେ, ତମ ଚେହେରା ନି ଦିଶବା। ଦେଖ, ଏଇଟା ଚାଲ୍, ଏଇଟା ଧାନ୍ ଯାଇଛେ ଯେ ଚାଲ୍ ପିଟା ହେଇଛେ ଏଇଟା। ଏଇଟା ହେଲା, ଦେଖ, ରାସ୍ତା କେନ୍ତା ଅଛି। ଆମେ ଯାଉଛୁଁ, ଚାଲ ମୁଇଁ ଦେଖଉଛେ, ଲାଗି ରହ, କଣ୍ଟିନ୍ୟୁ ଦେଖଉଛେ। ଦେଖ, ଏବେ ମୁଇଁ ବନ୍ଧକେ ପହଞ୍ଚି ଯାଏସି। ବନ୍ଧକେ ଦେଖଲା, ଦେଖ ନଜାରା କେନ୍ତା ଦିଖ ରହା ହେ। ଦେଖ, ବନ୍ଧର ପାଣି ଦେଖ, ପୁରା ଲାଲ ଦିଶୁଛେ ଦେଖ। ଆମେ ହେଲା ଏଇ ବନ୍ଧକେ ଆସିଛୁଁ ଦେଖ, ବୁଲି ଦେଖ। ଏଇଟା କଂକ୍ରିଟ ଖଲା ଅଛେ ଏ ପାଖେ, କଂକ୍ରିଟ ଖଲା ଉପରେ ବନ୍ଧ ଅଛେ, ବନ୍ଧ ପାଖେ, ବନ୍ଧ ଉପରେ ଦେଖ, ମୁଇଁ ଦେଖଉଛେ, ଚାଲ। ଘର୍ ବି ଏନ, ଆଗଡ଼କେ ଏନ ବସା ହେଇଛନ୍ ଦେଖ, ଚାର୍ ପାଞ୍ଚଟା ଘର୍ ଅଛେ ଏନ। ଏଇଟା ହେଲା ଘର୍ ଦେଖ, ଭଲ୍ ଦିଶୁଛେ ଦେଖ, ପାଣି ବି ଦେଖ। ଏଇଟା ହେଲା ୱାଲ୍, ବନ୍ଧର ୱାଲ୍, ଏଇଟା ୱାଲ୍ ଦେଇଛନ୍। ୱାଲ୍‌ରୁ ତେନା ପାର୍ କେବେ ଯିବି। ଦେଖ, ଏଇଟା ହେଲା ବନ୍ଧ, ବନ୍ଧରୁ ତେନା ପାର୍କେ ମୁଇଁ ଯାଉଛେ। ଦେଖ, ଏଇଟା ହେଲା ଶାଗୁନ୍ ଗଛ ମାନେ ଏଇଟା ଜଗେଇଛନ୍ ଦେଖ। ଶାଗୁନ୍ ଚାରା ଏଇଟା ନର୍ସରୀ। ଦେଖ, ମୁଇଁ ଏଇଟା ନର୍ସରୀକେ ଆସ୍‌ନି। ଦେଖ, ଏଇଟା ଗଛ ମାନେ ଏଇଟା ରଖିଛନ୍। ନର୍ସରୀ ଗଛ ମାନେ ଜଗେଇବାର୍ ଲାଗି କାଁ କାଁ ଗଛ ମାନେ ବୋଲନୁ। ଏ ବର୍ଷା ଲାଗି ଆନିକେ ରଖିଛନ୍, ନି ଜଗାବା ତ। ଦେଖ, କାଁ କାଁ ଗଛ୍ ମାନେ ଇଟା କମେଣ୍ଟରେ ଜଣାବେ। ସିପ କି କାଁ ଗଛ୍ ଆପଣ ତ ଜାଣିକରି ଏକା ଜଣାବେ। ଦେଖ, ଗଛ୍ ମାନେ ଇଟା ଆନି ଆନି ରଖା ହେଇଛେ, ଇଟା ଜଗାବାର୍ ଲାଗି ଇ ପାଖେ। ଇଟା ନର୍ସରୀ, ଆମର୍ ଗାଁ ନର୍ସରୀଟା। ଶାଗୁନ୍ ଗଛ୍ ଦେଖ, ଶାଗୁନ୍ ଗଛ୍ ନ ଅଛେ, ଲିମ୍ ଗଛ୍ ବି ଅଛେ, ସବୁ ଅଛେ। ଦେଖ, ଇଟା ହେଲା, ଇଟା ଗୁଟେ ଜଙ୍ଗଲ। ଇଟା ଦେଖ, କଡି ବୁଟା ବି ଅଛେ, ଶାଗୁନ୍ ଗଛ୍, ସବୁ ପ୍ରକାର ଗଛ୍ ଅଛେ ଏନ। ତମ ଗାଁ ଜଙ୍ଗଲେ କାଁ କାଁ ଗଛ୍ ଅଛେ ଯେ ଦେଖ। ଇଟା ଦିଶୁଛେ ବେଲ୍ ପତର୍ ଏନ୍ତା ଗୁଟେ ଦିଶୁଛେ ଦେଖ। ଇଟା ତମର୍ ବୁଡି ପତର୍ ଏନ୍ତା ଦିଶୁଛେ, ଲେକିନ୍ ବୁଡି ପତର୍ ତ ନାଇଁ ସେ, ବୁଡି ପତର୍। କାଁ ଗଛ୍ ଏ? ଇଟା ଶାଗୁନ୍ ଗଛ୍ ମାନେ। ଦେଖ, ଇଟା କାଁ କାଁ ଗଛ୍ ମାନେ ଆସିଛେ ଦେଖ। ଇଟା ହେଲା ଗଛ୍। ଏନ ଜଗାବେ।